ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଜୟ ମା ସମଲେଇ, ଜୟ ମା ଲକ୍ଷ୍ମୀ। ଆଜି ହଉଛି ମଉସୀର 4 ନମ୍ବର ପାଲି। ତ ମୁଇଁ ଅଛେ ଆମର୍ ଗାଁଥି, ମାନେ ମୋର୍ ବାପା ଘରଥି। ଆରୁ ଝୁନୁ ଆର୍ ମଝିଆ ମା ସକାଲୁ ଉଠିକରି ପୂଜା ପାଠ ସାରି ଦେଲେ ନା, ତାପରେ ପିଠାପଣା ବନାବାର୍ ସିଆଡ଼େ ଆରମ୍ଭ କରିଛନ୍। ମୁଇଁ ଗଧା ବୁଡ଼ା କରିକିରି, ମାନେ ଦେଖିଛ କିନି, ମୋର୍ ଇଟାର ବିନା ତ ମୋର୍ ଦିନ ହିଁ ନାଇଁ ସକାଲ ପାଏ। ତ ତାପରେ ଭାବଲି ଚାଲ ଭିଡ଼ିଓ ଟିକେ ଷ୍ଟାର୍ଟ କରିଦେସି, ଆର୍ ଇନର୍ ଆମର୍ ଲକ୍ଷ୍ମୀ ପୂଜା ଭ୍ଲଗ୍ ଟିକେ ସେୟାର କରିଦେସି। ତ ଆପଣମାନଙ୍କୁ କେନ୍ତା ଲାଗ୍ବା ଭିଡ଼ିଓ ଜରିଆରେ ଜରୁର ଜରୁର ଜଣାବେ, ଆର୍ ଆମର୍ ଭିଡ଼ିଓ କେନ୍ତା ହିଁ ଭଲ ପାଇବା ଦଉଥିବେ। ତ ଚାଲ ଫିର୍ ଭିଡ଼ିଓଟା ଷ୍ଟାର୍ଟ କରିବା। ଏତେ ଧୀରେ ଧୀରେ କଥା ହଉଛେଁ ନି, ମାନେ ମତେ ଇ ଗାଁକେ ଆସ୍ଲେ ସତେ ଏନ୍ତା ଲାଗ୍ସି ମତେ ଭିଡ଼ିଓରେ କିଏ ନା ଦେଖ୍ବା, ଲେକିନ୍ ସକାଲ ପେଲେ ସଭେ ମତେ ଦେଖୁଛନ୍ ଆର୍ ସଭେ ଜାନିଛନ୍ ଯେ ଭିଡ଼ିଓ ବନାସି ବୋଲିକରି, ଫିର୍ ବି ମତେ କିନି କାଏଁ ଯେ ଡର୍ ଲାଗୁଥିସି ଯେ ମୁଇଁ ହେ ଜିନିଷଟା ବୁଝି ନାଇଁ ପାରେ। ଆଏଜ୍କେ 15 ବର୍ଷ ହେଇଥିବା ନା ମୋର୍ ଲକ୍ଷ୍ମୀ ପୁରାଣ ପଢ଼ବାଟା, ଲେକିନ୍ ମାନେ ଗୁଟେ ଜିନିଷଟେ ମୋର୍ କ୍ୱେଶ୍ଚିନ୍ଟେ ଅଛି, ଯେନ୍ ଲକ୍ଷ୍ମୀ ମହାପ୍ରଭୁ ଯେନ୍ ବନେଇଥିଲେ, ଯେନ୍ ତାକର୍ ରାଜମହଲ ଯେତେବେଲେ ଜଗନ୍ନାଥ ମହାପ୍ରଭୁ ଛାଡ଼ି ଦେଇଥିଲେ, ସେ ତାକର୍ ଘର୍, ସେଟା କେନ୍ଠାନେ ଅଛି ପୁରୀଥି କି ପୁରୀ ବାହାରେ ଅଛି, କେନ ଅଛି? ମୁଇଁ ସେ ଜିନିଷଟା ମୁଇଁ ସବୁବେଲେ ଭାବସିଁ। ପୁରାଣ ତ ଯଦି ସତ୍, ତ ସବୁ ସତ୍ ଜିନିଷଟା ହିଁ ଲେଖା ହେଇଥିବା। ସେଟା କଲିଯୁଗର୍ ମହାପ୍ରଭୁ, ଆର୍ କଲିଯୁଗର୍ ଲୋକ୍ ତ ଜାନୁଛ, ଫିର୍ ସେମାନେ ସବୁ ଆଖି ଦେଖା ହିଁ ଲେଖିଥିବେ। ତ ଯେତେବେଲେ ଜଗନ୍ନାଥ ମହାପ୍ରଭୁ ଗଛ୍ ହେଇକରି ଆସିଲେ, ସେମାନକେ ପୂଜା କରାହେଲା, କେନ୍ତା କରି ମନ୍ଦିର୍ ବନା ହେଲା, ସେଟା ସଭେ ଜାନିଛନ୍। ସବୁ ଜାଗା ଅଛି ବି, ବାକି ଲକ୍ଷ୍ମୀ ମାତା ଯେନ୍ ଜାଗା, ଯେନ୍ ଘରଟା ବନେଇଥିଲେ, ଲକ୍ଷ୍ମୀ ଛଡ଼ା ହେଲା ପରେ ଜଗନ୍ନାଥ ମହାପ୍ରଭୁ ଯେନିକି ଯାଇକରି ଖାଇଥିଲେ, वो घर किधर है? ମତେ ଏଇ ଜିନିଷଟି ସବୁବେଲେ କ୍ୱେଶ୍ଚିନ୍ ଲାଗ୍ସି। ଫୁଲ, ଫୁଲ। ମୋର୍ ମନ୍ର କ୍ୱେଶ୍ଚିନ୍ର ତ କିଛି ଆନ୍ସର୍ ନାଇଁ ନା, ବାକି ଘରକେ ଯଦି ନାଇଁ ଯିମି ବେଲେ ଇଛନ୍ ପିଟାଇ ହେଇଯିବା। ତ ଚାଲ ଫିର୍ ଘରକେ ଯିମା। ସବକର୍ ଘର୍ ବାର ଦୁଆରେ କିନି ଆଏଜ୍ ଝୁଟି କଟା ହେଇଛେ ଆର୍ ତାର୍ ସାଙ୍ଗେ କିନି ପୂଜା ବି ହେଇଛେ, ଦେଖୁଛ କିନି। ସବକର୍ ଘର୍ ବାର ଦୁଆରେ କିନି କାହାର୍ ଘରେ କେନ୍ତା ଝୁଟି କଟା ହେଇଛେ ବୋଲିକରି ମତେ ଜାନବାର୍ ଲାଗି କିନି ମାନେ ଗୁଟେ ଅଲଗା ପ୍ରକାର ହି ଏକ୍ସାଇଟମେଣ୍ଟ ଥିସି। ଲେକିନ୍ କାଁ କରବ, ଟୁକିଲ୍ ତ ନାଇଁ ସେ ଯେ ସବକର୍ ଘର୍ ଘର୍ ଯାଇକରି ଦେଖମି। ତ कोई बात नहीं, ଆମର୍ ଘରଟା ହି ଦେଖି ପକାସି ମେନି। ଆର୍ ଇଟା ଦେଖ ଝୁଟି, ଆରୁ ମୁଇଁ ହି ବନେଇଛେଁ ବେଲକେ ମୋର୍ ହି ତାରିଫ୍ କରୁଛେଁ। ଆର୍ ତାପରେ ଭିତରଟା କିନି ଝୁନୁ କାଟିଛେ, ଚାଲ ସେଟା ବି ଦେଖଉଛେଁ ମୁଇଁ। ତ ଇଟା ଦୁଆରେ ଦୁଆରେ ଖାଲି ମୁଇଁ କାଟିନେନି, ତାପରେ କିନି ଆର୍ ମୁଇଁ ଖାଇ ସାରଲା ପରେ ନାଇଁ ପାରେ ରେ ବୁଆ, ଯାହା ତୁଇ ବନଉଛୁ ବନାବେନି। ତାପରେ ଇନୁ ଇଆଡ଼କେ ଝୁନୁ ଇଟା ଷ୍ଟାର୍ଟ କରିଛେ, ଦେଖି ପାରୁଥିବ। ପୁରା ଘର୍ ସାରା ଜିନିଷ କିନି ମାନେ କେନ୍ ଜାଗା ଟିକେ ବି ଖାଲି ନାଇଁ ରଖବାର୍, ପୁରା ଏରିଆ ସବୁ ଆଡ଼କେ ଇଟା ଝୁଟି କଟା ହେଇଛେ। ତ ସିଆଡ଼େ ଚାଲ ରନ୍ଧା ଘର୍ ବାଟେ ଯିମା, ଆରୁ କାଣା କାଣା ସବୁ କାମ୍ ହେଲାନା ଯେ ଦେଖମା। ତ ଚାଲ ଫିର୍ ରନ୍ଧା ଘରକେ ଇଟା ମୁଇଁ ଆସିଗନି। ଇନ କିନି ଆମ ମଝିଆ ମା ଛାଣୁଥିଲା ମଡ଼ା ପିଠା। ପହେଲା ତ ଘିରେ ଛାନି ଦଉଛେ, ସେଟା ପୂଜା କରବା, ତାର୍ ପରେ ଯାଇକରି କିନି ଯାହା ବି ବନାମା ସେଟା ଝୁନୁ ମୁଇଁ ଫେର୍ ବନାମୁ ବଲ ତ। ତ ଆଗ ଇ କାମ୍ ସରିଯିବ, ତାର୍ ପରେ ଫେର୍ ମଡ଼ା ପିଠା ବନାମା। ସେଟା କିନି ସିଝା ମଡ଼ା ବନାମୁ। ଆକ୍ଚୁଆଲି ଛାନଲାଟା ମତେ ଏତେ ଖାସ୍ ନାଇଁ ଲାଗେ ଭଲ୍, ତ ହେଥିର୍ ଲାଗି ମୁଇଁ କିନି ସିଝା ମଡ଼ା ବନାମା ବେନି। ତ ଇନ କିନି ଆମର ପିଠା ବନା ଷ୍ଟାର୍ଟ ହେଇଯାଇଥିଲା ନା, ତ ଇନ ମୁଇଁ ବି ବନେଇ ଲାଗୁଥିଲି। ତ ମୋର୍ ମନରେ ତ ସବୁବେଲେ କିନି ଅଲଗା ଅଲଗା ପ୍ରକାରର କ୍ୱେଶ୍ଚିନ୍ ଆଏସି, ମାନେ ଯେନ୍ତା କି ଲୋକ୍ କହେସନ୍ ଯେ ମାନେ ଯେନ୍ ତାଜମହଲ ଭିତରେ ମନ୍ଦିର୍ ଅଛେ, ସେଟା ଆଗରୁ ମନ୍ଦିର୍ ଥିଲା, ପରେ ଯାଇକରି ସେ ଶାହଜାହାଁ ତାଜମହଲ ବନେଇଥିଲା, କି ଯେନ୍ତା କି ରାମ ମହାପ୍ରଭୁର କିଛି ଅସ୍ତିତ୍ୱ ନାଇଁ ନା, କି ରାମ ମହାପ୍ରଭୁ ନାଇଁ ନା, ହେଟା କିଏ ସତ୍ କରସି, ପୁରାଣରେ ଲେଖା ହେଇଛେ ବୋଲେ ହେଟା କେନ ସତ୍ ଏ, ହେଟା ତ ମିଛ୍ ଏ ବୋଲି ନାଇଁ କହେସନ୍ କେଁ, ମୁଇଁ ଭିଡ଼ିଓ ମାନେ ହେନ୍ତା ଦେଖିଛେଁ। ତ ହେନ୍ତା ମନ୍ ଭିତରେ ବି ମୋର୍ ଗୁଟେ କ୍ୱେଶ୍ଚିନ୍ ଆସ୍ଲା ଯେ କାଣା ସତ୍ କି ମିଛ୍ ବୋଲିକରି। ଆମର୍ ସେ ଭାଇବ ବୁଆଗୋ କେଡ଼େ କେଡ଼େ ଝୁଟି କରି କାଟିଛନ୍ ନେ, ତ ହେଟା ମତେ ସୋର୍ ଆସୁଛେ। ଇଛନ୍ ବେଲେ କଥା ହେଲା ବେଲକେ ମତେ କେନ୍ ଆଡ଼େ କଥା କେନ୍ ଆଡ଼େ ସୋର୍ ଆସୁଛେ, କେଡ଼େ ବଡ଼ ବଡ଼ ଝୁଟି କଟା ହେଇଥିଲା ରେ ବୋଲିକରି। ତ ଜଲ୍ଦି ଜଲ୍ଦି କରିକିନି ଇଟା ଆମେ ତିନ୍ ଜଣ ଏଖା ବନାମା। ଆରୁ ଆଇ ଅଂଶିକା ନାଇଁ ଉଠିଥିଲେ ତାଲି, ମାନେ ଉଠିଥିଲେ ନା ଯେ ନୂଆ ଘରେ ଥିଲା, ଆମ ମଝିଆପା ସାଙ୍ଗେ ସେମାନେ ଥିଲେ। ସେନ ବେଶୀ ଥଣ୍ଡା ନାଇଁ ଲାଗେ କିନି ହେଥିର୍ ଲାଗି, ଆର୍ ଗାଧଲା ପରେ ହେତେ ବେଶୀ ଥଣ୍ଡା ନାଇଁ ଲାଗେ। ଦେଖୁଛ, ଆମ ମଝିଆ ମା ସୁଟର୍ ନାଇଁ ପିନ୍ଧବାର୍, ମୁଇଁ ଗୁଟେ ଅଛେ ନା ବୁଢ଼ୀ ବାଗି ଲାଗୁଛେ। ଆରୁ ଆମ ମଝିଆ ମାର୍ ଅଣ୍ଟା ଦୁଖୁଛେ, ଦୁଖୁଛେ, ମତେ ବି ଅଣ୍ଟା ଦୁଖା ଧରଲା ନା ଇ ବୟସେ। ଆର୍ ମତେ ତ ଲାଗୁଛେ ମୁଇଁ ଟାଇମ୍ ଆଗରୁ ହିଁ ବୁଢ଼ୀ ହେଇଯିମି। ଯାହା ତାହା କରିକିରି 45 ବର୍ଷ ଯଦି ଜିଇଁ ଯିମି ନି କାଏଁ, ନାତି ନତରା ଗୁଟେ ଦେଖିକରି ମରମି ବଏଲେ ଫୁରସତ୍ ନା, ଜାନିଛ କିନି। ମୁଇଁ ଯେତେବେଲେ ମତେ 45 ବର୍ଷ ହେବା କିନି, ସେତେବେଲେ ସାୟଦ୍ ମୁଇଁ ଆଇ ବନି ଯାଇଥିମି ନା, ମାନେ ହେନ୍ତା ତ ବନମି ନା ବଲ ତ କିଛି ଦିନ ପରେ। ବାକି ଫେର୍ ବି ଆରୁ ମାନେ ନିଜର୍ ପିଲା ଛୁଆକେ ବିହା କରିକରି ଆଇ ବନି ଯାଇଥିମି ନା ମୁଇଁ। ହେ ଭଗବାନ, ହେତ୍କି କମ୍ ବୟସ୍ ଥି କେଁ ବାଗିର୍ ଲାଗ୍ସି। ଆର୍ ଏତ୍କି କମ୍ ବୟସ୍ ଥି, 25 ବର୍ଷ ଥି କିନି ମତେ ଲାଗ୍ସି ଯେ ମୁଇଁ ମୋର୍ ବଡିରେ କିନି ମାନେ ଗୋଡ଼୍ ଦୁଖା, ଅଣ୍ଟା ଦୁଖା ଇଟା ଷ୍ଟାର୍ଟ ହେଇଗଲା ନା, ଆରୁ ଖୁବ୍ ଜଲ୍ଦି ବୁଢ଼ାପା ଆସିଗଲା ନା ବାଗିର୍ ଲାଗ୍ସି ମତେ ଖାଏ ଖାଏ। ସୁଟର୍ ତ ମୋର୍ ଦେହରୁ ହିଁ ନାଇଁ ଛାଡୁଛେ, କାଁ କର୍ମା କହ। ତ ଛାଡ଼ ସେ ସବୁ କଥାକେ, ଜଲ୍ଦି ଜଲ୍ଦି କରି ପିଠା ବନାମା। ଆରୁ ଇଟା କିନି ସୁଜିର, ସରି, ଚାଉଲ୍ର ପିଠା ଏ। ଚାଉଲ୍କେ ବୁତରେଇ କରି ସିଲ୍ରେ ବଟା ହେଇଛେ, ଗ୍ରାଇଣ୍ଡର୍ ନସି ଯାଇଛେ କିନି, ହେଥିର୍ ଲାଗି। ତିନିଟା ଭିଡିଓରେ ତ କହି ସାରିନେ, ଏତ୍କି ତକ୍ ତ ସଭେ ଜାନି ଯାଇଥିବ ନା ଗ୍ରାଇଣ୍ଡର୍ ନସି ଯାଇଛେ ବୋଲିକରି। ଫେର୍ ବି କହିଦେସି। ଆରୁ ତ ସିଆଡ଼େ ଇଟା ପିଠା ଫେର୍ ବନା ହଉଥିଲା। ମଣ୍ଡା ପିଠା ପହେଲା ବନା ହେଲା, ତାପରେ ପିଠା ବନା ହଉଛେ। ତ ମଝିଆ ମା ବେଲା ଯିନି ପୁରା ପାତଲା ପାତଲା କର ରେ ବୋଲିକରି କହେଲା କି ସେ ପାତଲା ପାତଲା ଯେତେବେଲେ କରିଦେଲେ କିନି, ସେ ନଡ଼ିଆ ପୁର ଦେଇକରି ପୁରା ସେ ପେଟ୍ ଲଗା ଫାଟି ଫାଟି ଯାଉଛେ, ସେ ପିଠାର ପେଟ୍ ଲଗା ଫାଟି ଯାଉଛେ। ଆମର୍ ଥୋଡ଼ି ଫାଟବା କେଁ? ତ ଆମର୍ ତ ଭଣା ଏଡ଼େ ଏଡ଼େ ପେଟ୍, ରଣା ଲୋକ୍ ପରେ ଭଣା। ଆରୁ ତ ମତେ କିନି କମେଣ୍ଟ କରିଥିଲେ ଯେ କୁରାଲ୍ ପୂଜା କାଣା ଏ ଦିଦି ବୋଲିକରି। ତ କୁରାଲ୍ ପୂଜା କିନି ଆମର୍ କୁମ୍ଭାର୍ ମାନେ ହିଁ କରସନ୍, ଆରୁ ସେଟା ସବୁ କାଷ୍ଟର ନାଇଁ କରନ୍। ଯେନ୍ତା କି ପ୍ରହରୀ ସବୁ କାଷ୍ଟରେ କରସନ୍, ଗଣେଶ ପୂଜା ସବୁ କାଷ୍ଟରେ କରସନ୍, ଦୁର୍ଗା ପୂଜା ସବୁ କାଷ୍ଟରେ କରସନ୍, ବିଶ୍ୱକର୍ମା ପୂଜା ସବୁ କାଷ୍ଟରେ କରସନ୍, ହେନ୍ତା କୁରାଲ୍ ପୂଜା ଗୁଟେ ଏନ୍ତା ଗୁଟେ ପୂଜା ଏ, ଯେନ୍ଟା କି ଖାଲି କୁମ୍ଭାର୍ ମାନେ ହିଁ କରିପାରସନ୍, ହେଲା। ଆରୁ ସେ କୁରାଲ୍ ପୂଜାରେ କିନି ଲକ୍ଷ୍ମୀ ନାରାୟଣକେ ପୂଜା କରସନ୍, ଆର୍ ଯେନ୍ କୁମ୍ଭାର୍ ବୁଢ଼ା କୁମ୍ଭାର୍ ବୁଢ଼ୀ କହେସନ୍ ବଲେ ତ ସେମାନଙ୍କର୍ ନାଁ ବି ଅଛେ। ତ ସେ ବୁଢ଼ୀ ନାଁ ନି ଜାନେ, ସେ ବୁଢ଼ା ନାଁ ଜାନସି। ତ ତାପରେ କିନି ସେମାନଙ୍କର୍ ସେ ଯେନ୍ ଚକ ଥିସି କିନି, ସେ ଚକକେ ଖାସ୍ କରି ପୂଜା କରାହେସି, ଯେନ କି ଆମେ ମଠିଆ ବନାସୁଁ, ହେଲା। ତ ଏଟାକେ ପୂଜା କରସନ୍, ସେଟାକେ କୁରାଲ୍ ପଞ୍ଚମୀ ବୋଲିକରି କହେସନ୍। କ୍ୟାଲେଣ୍ଡରରେ ଅଛି, ଦେଖି ପକାବ ସେଟାକେ। ସେ ଯେନ୍ ଦିନ କୁରାଲ୍ ପଞ୍ଚମୀ ଥିସି, ସେଦିନ କିନି ସେଟା ପୂଜା କରସନ୍। ଆର୍ ସେଦିନ କିନି ଭଣା ମାନେ ସେ ଯେନ୍ ଚକକେ ପୂଜା କରବା, ଯେନ୍ତା କି ବିଶ୍ୱକର୍ମା ପୂଜା ଦିନ କିନି ଲୁହା ଲସ୍କେଲ୍କେ ପୂଜା କରସନ୍, ସେଦିନ କିନି ଯେନ୍ ଭଣା ବନାବାର୍ ଯେନ୍ ଚକ ଥିସି, ସେଟାକେ ପୂଜା କରସନ୍। ତ ସେଟା ବହୁତ ଭଲ୍ ଆୟୋଜନ କରାହେସି, ଆରୁ ଭଲ୍ ହିସାବରେ ଟିକେ ପୂଜା କରାହେସି। ସବୁ ଗାଁରେ ନାଇଁ କରାହୁଏ, କିଛି କିଛି ଗାଁରେ ପୂଜା କରସନ୍ ଇଟା ବଲେ ତ। ଯେନ୍ ଗାଁରେ ଏକତା ଥିସି କିନି, ଯେନ୍ ଗାଁରେ କୁମ୍ଭାର୍ ଲୋକମାନେ ଗୁଟେ ହେଇକରି ଥିସନ୍, ସେ ଗାଁରେ ହିଁ ପୂଜା ହେସି। ତ ଇଟା କିନି ତାପରେ ଇଟା ପୁରା ମାନେ ବାଟଲାଟା କିନି ଆର୍ କମ୍ କମ୍ କରି ଘାଣ୍ଟା ହେଇଛେ ବେଲକେ କିନି ବହୁତ ବଢ଼ିଆ ହେଇଛେ ଜିନିଷ, ଆର୍ ବେଶୀ ହାର୍ଡ ବି ନାଇଁ ହେବାର୍, ଆର୍ ଜଲ୍ଦି ଜଲ୍ଦି ହିଁ ଆମେ ବନେଇ ଦଉଛୁଁ। ତିନି ଜଣ ଯେତେବେଲେ ବନାବ, ଗୁଟେ ଲୋକର୍ କାମ୍ ତିନି ଜଣ କରବ ତ ଭାଗ୍ ହେବା ଏକା, ଆର୍ ଭାଗ୍ ହେଲେ କିନି ସବୁ କାମଟା ଜଲ୍ଦି ଜଲ୍ଦି ହିଁ ସରିଯାଏସି। ତ କୁରାଲ୍ ପୂଜାର ମତଲବ ହେଟା ଏ ଯେ କୁମ୍ଭାର୍ ଲୋକ୍ ଖାଲି କରିପାରସନ୍, ଅଦର କାଷ୍ଟର ଲୋକ୍ ନାଇଁ କରିପାରନ୍, ମାନେ କିଛି ଅଲଗା ଲୋକ୍ ମାନେ ନାଇଁ କରିପାରନ୍। ଆରୁ ଆଘ, ଏବେ ତ ଦେଖ ସମସ୍ତେ ସେ ଯେନ୍ ମସିନ୍ ବାଲା ଚକ ଘିନି କରି ସବୁ ନିଜ ନିଜର କ୍ରିଏଟିଭିଟି ବି ଦେଖଉଛନ୍। ଲେକିନ୍ ସେତେବେଲକେ ଯେତେବେଲେ କିନି ଆଘ ଯେତେବେଲେ ମସିନ୍ ନାଇଁ ଥିଲା କିନି, ଯେନ୍ ଖାଲି ଚକରେ ବନା ହଉଥିଲା, ସେତେବେଲକେ ସେ ଚକକେ ପରେ କିନି ଅଲଗା କାଷ୍ଟର ଲୋକ୍ ଛି ନାଇଁ ପାରୁଥେ, ଖାଲି ସେଟା କୁମ୍ଭାର୍ ଲୋକ୍ ଛି ପାରୁଥିଲେ, ଏନ୍ତା କିଛି ମୁଇଁ ଶୁନିଛେଁ ବଲେ ତ। ଆରୁ ସେ ଭଣା କୁଣା ଯେନ୍ ବନାବାଟା, ସେଟା ଖାଲି କୁମ୍ଭାର୍ ଲୋକ୍ ମାନେ ହିଁ ବନାସନ୍। ଯେନ୍ ଭଣାରେ କିନି ଜଗନ୍ନାଥ ମହାପ୍ରଭୁକେ ରାନ୍ଧିକରି ଭୋଗ ଲଗାସନ୍, ସେଇ ଭଣା କିନି ଏଟା ଆମେ ବନାସୁଁ। ତ ଆମର୍ କାଷ୍ଟର ଲୋକ୍ ଏକା ଭଣାକେ ମାନେ ଯେନ୍ ଏଟାକେ ପୂଜା କରସନ୍। ତ କହେସନ୍ ଯେ ସେ ଜଗନ୍ନାଥ ମହାପ୍ରଭୁର ଲଲାଟରୁ କି ଝାଲରୁ କେନୁ ଗୁଟେ ଜନମ୍ ହେଇଥିଲେ କୁମ୍ଭାର୍ ଲୋକ୍, ଆର୍ ସେ ଭଣାରେ ରାନ୍ଧିକରି ସେମାନକେ ଭୋଗ ଲଗାସନ୍ ଜଗନ୍ନାଥ ମହାପ୍ରଭୁକେ ବୋଲିକରି। ତ ହେନ୍ତା କିଛି କାହାବତ୍ ବି ଥିସି, ତ ଶୁନିଛେଁ ବୋଲିକି ମୁଇଁ ଆପଣମାନଙ୍କୁ ବି ଚିପକାଲି। ତ ବସ୍ ସେଇଟା କଥା ଏ। ତ ଯେତେଟା ପିଠା ବି ବନଉଛୁଁ କିନି, ସେ ଝୁନୁର ବି ପେଟ୍ ଫାଟୁଛେ ଆର୍ ମୋର୍ ବି ପେଟ୍ ଫାଟୁଛେ। ତ ଇଆଡ଼େ ଏଟା ସେ ମୋର୍ ମଝିଆ ମା ଛାନି ଦଉଛେ, ଯେନ୍ଟା ବି ଘିଅରେ ଛନା ହଉଛେ ବଲେ ତ। ଆରୁ ଇଟା କିନି ନଡ଼ିଆ ଚୁପଲାଟାକେ ମୁଇଁ ଇଟାକେ ପହେଲା ତ ସିଲପାରେ ଚୁପି ଦେନି, ଆରୁ ତାର୍ ପରେ କିନି ଇଟାକେ ମୁଇଁ କୁରି ଦେମି, ହେଲା। ତ ଜଲ୍ଦି ଜଲ୍ଦି କରି କାମ୍ ସାର୍ମା, ଆରୁ ତାପରେ ମଣ୍ଡା ପିଠା ବି ସିଝାମା। ଏକ୍ଚୁଆଲି ଗଞ୍ଜେ ସିଝାମା ବଲେ ତ ଛୋଟ୍ଟା ଗଞ୍ଜେ ନାଇଁ, ପୁରା ବଡ଼ଟା ଗଞ୍ଜେ ହିଁ ସିଝାମା ବହୁତ ବଢ଼ିଆ ହିସାବରେ। ତେନେ ଯିକରି ସିଝବା। ତ ସେନ କିନି ଚାଉଲ୍ ତ ବାଟଲାଟା ଅଛେ, ଦେଖ ଗ୍ରାଇଣ୍ଡର ଥିତା ବେଲେ ଏକା ସାଙ୍ଗେ ବାଟି ଦେତୁଁ, କି କୁଟବାର୍ ଲୋକ୍ ଥିଲେ କିନି ଏକା ସାଙ୍ଗେ କୁଟି ଦେତୁଁ। ତ ସେନ କିନି ସୁଜି ଗୁଟେ ପ୍ୟାକେଟ୍ ଫେର୍ ମିକ୍ସ କରିଦେମା, ଯେନୁ କି ବଢ଼ିଆ ହେସି। ଆରୁ ବଢ଼ିଆ ଏକ୍ଚୁଆଲି ଇନେ ଯାହାଟା ବି ବନାସି ବଢ଼ିଆ ହେସି। ଆମର୍ ଘରେ କାଁ କାଜି ଯେ ମୋର୍ ଚାଉଲ୍ର ଜିନିଷ୍ ମାନେ ଟିକେ ନାଇଁ ବନେ, ମାନେ ଟିକେ ଗଡ଼ବଡ଼େ ହେଇଯାଏସି ମୋର୍ ସାଙ୍ଗେ, ହେନ୍ତା ଟିକେ ହେଇଯାଏସି। ଆରୁ ଏଖଲା ହେସି କିନି ତ ଘାଣ୍ଟବାରେ ଟିକେ ଅସୁବିଧା ହେଇଯାଏସି, ଭଲ୍ ହିସାବରେ ମୁଇଁ ଘାଣ୍ଟି ନାଇଁ ପାରେ, ତ ହେଟା କଥା ଏ। ତ ବସ୍ ଚାଲ ଫିର୍ ଜଲ୍ଦି ଜଲ୍ଦି ମୁଇଁ ସାଇର୍ ଦେସି। ଆରୁ କୁରାଲ୍ ପୂଜାର ମହତ୍ୱ ତ ଜାନ୍ଲ ଯେ କାଣା ହେସି। ତ ଆର୍ କାଣା ତାଲି ହେବେ ଲକ୍ଷ୍ମୀର ଯେନ୍ 4 ନମ୍ବର ପାଲି ଅଛେ, କେନ୍ କେନ୍ ଲୋକ୍ ପୁରାଲ ଆର୍ ମଣ୍ଡା ପିଠା ବନାଲ ଆର୍ ମତେ ନାଇଁ ପଠାଲ, ସେମାନେ ଘାଏ ଘାଏ କୁହ ଏବେ ମତେ। ତ ହେଟା ସବୁ ମଜା କରିଛେଁ ବୋଲେ ତ। ତ 4 ନମ୍ବର ପାଲି ଆରୁ 5 ନମ୍ବର ପାଲିରେ କିନି ମୁଇଁ ତ ଗଲା ଥର 3 ନମ୍ବର ପାଲିରେ ସାରିଦେନି, ଫିର୍ ବି କିନି ମତେ ମନ୍ ଭିତରେ ଲାଗୁଥିଲା ଯେ ମୁଇଁ ଆର୍ ଗୁଟେ ପାଲି କରତିଆଁ ବୋଲିକରି। ତ ଆର୍ ଗୁଟେ ପାଲି ଯଦି ହେବା ବେଲେ କରିଦେମି। ତ କିଛି ଲୋକ୍ କହୁଛନ୍ ଯେ ପୁନି ଦିନ କିନି ନାଇଁ କରନ୍, ମାନେ ହେଦିନ ଗ୍ରହଣ ଧରବା ବୋଲିକରି। ତ ପତା ନାଇଁ କ୍ୟା ହୋଏଙ୍ଗା ଯେ ମୁଇଁ ତ ନି ଜାନେ। ରେତି ଦଉଥିଲି ଆର୍ ଛୋଟ ରେତବାରେ କିନି ପୁରା ଝନଝଟ ଲାଗ୍ସି ବୁଆ। ମତେ କିନି ଗ୍ରାଇଣ୍ଡରରେ ଭଲ୍ ଲାଗ୍ସି। ଛୋଟ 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 କରି କାଟି ଦିଅ ଚକୁରେ, ତାପରେ ଗ୍ରାଇଣ୍ଡରରେ ଟିକେ ଚଲେଇ ଦିଅ, ପୁରା ସାଙ୍ଗେ ସାଙ୍ଗ ହେଇଯିବା। ଇଟାକେ ରେତବ ଯେ ଘଣ୍ଟେ ବତେ। କାଁ କର୍ମା, ସେ ଆଡ଼କେ କିନି ଝୁନୁ ଭୋଗ ଲଗାବାର୍ ଲାଗି ଯାଇଛେ, ମାନେ ଘରେ ବି ଲଗାବା, ଆର୍ ସେ ଯେନ୍ ଜଗନ୍ନାଥ ମହାପ୍ରଭୁ ଆଇନଛେ, ସେ ଜଗନ୍ନାଥ ମହାପ୍ରଭୁ ବି ଲଗାବା। ତ ସେତ୍କି ଭିତରେ ମୁଇଁ ଇଟାକେ କୁରି ଦେଇଥିନି ନା, ଆର୍ କେତେ ବଢ଼ିଆ ସେ ପୁରା କୁରି ଦେଇଛେଁ। କୁରି ଦେଇ ସାରଲା ପରେ କିନି ଇଟାକେ ଫେର୍ ପିଠା ବନାମା, ମାନେ ମଡ଼ା ପିଠା ବନାମା, ହେଁ, ତ ହେଇଟା ଆରୁ। ଫ୍ରେଣ୍ଡସ୍, ପୂଜା ପାଠର ଦିନ ତ ଜାନୁଛ, ଫେର୍ ସକାଲ ସକାଲ ଉଠିକରି ଗାଧଲେ କିନି ଥଣ୍ଡା ଲାଗ୍ସି। ମୋର୍ ତ ମାନେ ଚୁଲ୍ କୁଦରା ଛାଡ଼ବାକେ ଇଚ୍ଛା ବି ନାଇଁ ଲାଗବାର୍, ବହୁତ କୁହୁଡ଼ି ଚାଲିଛେ। ଏଛେନ୍ ଯାଉଛେଁ ମୁଇଁ ଏଇଟା ରୋଡ଼ ନିକେ, ମାନେ ଦୁଆରକେ, ଆରୁ ଏଟା ଭିତରର କ୍ୱାର୍ଟର, ତାପରେ ଏଇଟା ଟିକେ ଅଛେ ଛାଇ, ତାପରେ ଟିକେ ରୋଡ଼ ଅଛେ। ହେଥିର୍ ପିଁ ପାଁ ଭୁଁ ଭାଁ ଆବାଜ ଆସୁଥିସି। କ୍ୟା ହେଲା ଧନ? ଭୋକ ଲାଗୁଛେ ର, ପିଠା ସିଝାଲେ ତ, ଘି ପିଠା, ତୁଇ ଘି ପିଠା ଖାଇସୁ କାଁ? ତୁଇ ଘି ପିଠା ଖାଇସୁ? ଘି ବାସି କେଁ? ଇ ବ୍ରଶ ନାଇଁ କରବାର୍ ରେ ମୋର୍ ସୁନ୍ଦରୀଟାରୁ। ଦେଖ, ଦେଖ, ବେଙ୍ଗ ଦେଖ, ଦେଖ। ଉଲେ ହ, ହିତି। ଥଣ୍ଡା, ଥଣ୍ଡା କୁ। ଏ ମାମି ତ ଏତ୍କି ହେଲି ନା। ହଁ, ମୋର୍ ଟୁକେଲ ମୋର୍ ପେଟେ ଖେଲା ନା ରେ, ହୋଇ, ହୋଇ, ଆର୍ ଖଣେ ଡେଙ୍ଗ ହେଲେ ମୋର୍ ଏଡ଼କି ହେବା ନା। ଦେଖନ କୁହୁଡ଼ି ଦେଖନ। ଯେନ୍ତା ପାଏନ୍ ତପିଛେ କିନି, ସେନ୍ତା ଇଟା ମୁଇଁ ଗୁଲବା ଷ୍ଟାର୍ଟ କରିଦେନି। ଆର୍ ସୁଜି ଗୁଟେ ପ୍ୟାକେଟ୍ ପହେଲା ଘାଣ୍ଟି ଦଉଛେଁ, ମାନେ ସେନ ସେ ଚାଉଲ୍ ବାଟ୍ଲାଟା ବି ମିକ୍ସ କରମି। ଚାଉଲ୍ ଗୁଣ୍ଡ ଯଦି ହେଇଥିତା, ପହେଲା ମୁଇଁ ଗୁଣ୍ଡ ଦେଇଥିତି, ତାର୍ ପରେ ସୁଜି ଦେଇଥିତି, ସେଟା ଟିକେ ସିଝବାର୍ ଲାଗି ଟାଇମ୍ ଲାଗ୍ସି। ଲେକିନ୍ ଇଟା ବାଟ୍ଲାଟା କିନି, ହେଥିର୍ ଲାଗି ମୁଇଁ ଭାବଲି ପହେଲା ସୁଜିକେ ଦେଇଦେସି, ତାପରେ ବାଟ୍ଲା ଯେନ୍ ପିଠଉ ଥିଲା ହେଟାକେ ଦେଇଦେମି। ତ ଇଟା କିନି ବହୁତ ସାରା ବନିଯିବା ଆରାମସେ, 30ଟା, 30-35ଟା ତ ବନି ହେଇଯିବା, ହେଁ କିନି? ଗୁଟେ ପ୍ୟାକେଟ୍ ସୁଜିରେ ତ କେତେନି ସାରା ବନି ଯାଏସି। ଆଉ ଇଟା ତ ଫେର୍ ଚାଉଲ୍ ବାଟ୍ଲାଟା ବି ଦଉଛେଁ, ତ ବହୁତ ସାରା ହିଁ ବନିଯିବା। ତ ଇଟା ମୁଇଁ ବନଉଛେଁ, ଝୁନୁ ଆମର୍ ଭିଡ଼ିଓ କରୁଛେ, ଆରୁ ମୁଇଁ ତ ଗୁଟେ ଲୋକ୍ ଘାଣ୍ଟୁଛେଁ। ଆରୁ ତାପରେ କିନି ଇଟାକେ ଭିଡ଼ିଓ ବନ୍ଦ କର, ଆର୍ ତୁଇ ଆ ମତେ ଧରି ଲାଗ, ମୁଇଁ ଘାଣ୍ଟମି ଫେର୍ ବୋଲିକରି ତାହାକେ କହେନି। ତ ଗୁଟେ ଲୋକର୍ ହାତେ ନାଇଁ ହୁଏ, ଆର୍ ଗ୍ୟାସ୍ରେ ହେଲେ ତ ଇଟା ବିଲକୁଲ ବି ନାଇଁ ହେତା, ଚୁଇଲିରେ ବୋଲିକରି ଚୁଡୁପ୍ କରି ବସିଛେ, ହେଥିର୍ ଲାଗି ବୋଲିକରି ଘାଣ୍ଟି ହଉଛେ। କାଣା ଆପଣମାନେ ବି ଏନ୍ତା କରି ମଡ଼ା ପିଠା ବନାସନ୍ କାଏଁ ଯେ ବତାବେ। ତ ଇଟା ମୁଇଁ ଭଲସେ ପୁରା ଘାଣ୍ଟି ଦେଇ ସାରନି। ଘାଣ୍ଟି ଦେଇ ସାରଲା ପରେ କିନି ଇଟା ଯେତେବେଲେ ପୁରା ଢେଣା ହେଇଯିବା କିନି, ହେତେବେଲେ ରେଡି ହେଇଯାଏସି। ତାପରେ ଇଟା ଆମେ ବାହାରକେ ବାହାର କରି ପକାନୁ। ଇଆଡ଼େ ତ ଗାଧିଛୁଁ, ଥଣ୍ଡା ଥଣ୍ଡା ତ ଲାଗୁଛେ, ଇଆଡ଼େ ଫେର୍ ଖୁଲା ଏରିଆ ଅଛେ, ତ ଥଣ୍ଡାରେ କିନି ଜନା ବି ନାଇଁ ପଡୁଥିଲା। ହାତରେ କେତେ ତୁଡ଼ା ଫାପ୍ ଯାଉଥିଲା, ଫିର୍ ବି ମୁଇଁ ହାତରେ ଧରୁଥିନି, ଆର୍ ବିଲକୁଲ ବି ଜନା ନାଇଁ ପଡୁଥିଲା। ତ ଏନ୍ତା କରିକିନି ଇଟାକେ ପହେଲା ତ ଟିକେ ଟିକେ ଚଟକି ଦେମା, ଚଟକି ସାରଲା ପରେ ମଡ଼ା ପିଠା ବନାବା ଷ୍ଟାର୍ଟ କର୍ମା। ତ ଦୁଇ ଲୋକ୍ ମିଶିକରି ଇନ ବନାବାର୍ ଯେତେବେଲେ ଷ୍ଟାର୍ଟ କରିଛୁଁ, ପୁରା ଝଟପଟ ଫଟାଫଟ ସରିଯିବା। ଦେଖ, ଗୁଟେ ହାତରେ ବନାବ, ତାର୍ ପୁଲା ଦୁଇଟା ହାତରେ ବନାବ, କେତେ ଜଲ୍ଦି ସରିଯିବା, ହେଁ କିନି? ତ ଇଟା କିନି ଆମେ ଦୁଇ ଲୋକ୍ ମିଶିକରି ବନାଉଛୁଁ। ତ ମଡ଼ା ପିଠାକେ କିନି ଯଦି ତମେ ଗୋଲ୍ କରୁଛ, ତାର୍ନୁ କଣା ଗୁଟେ କରୁଛ, ଆର୍ ସେ ଭିତରେ ପୁର୍ ଭରୁଛ ବେଲେ ସବୁଆଡ଼େ ନାଇଁ ହୁଏ। ତମେ ଯେତେ ପେସରାବ, ତାର୍ ପରେ ସେନ ପୁର୍‌କେ ଫେଲାବ, ତାର୍ ପରେ ଯେତେବେଲେ ଚୁଟ୍‌ବ ନିକେ, ହେତେବେଲେ ସବୁଆଡ଼େ ପୁର୍ ହେସି ବୋ। ହେଥିର୍ ଲାଗି ମୁଇଁ ହେନ୍ତା କରସିଁ, ପୁରା ବଡ଼୍ କାଞ୍ଚି ବାଗି କରସିଁ। ତାପରେ କାଞ୍ଚି ହେଲା ପରେ କିନି ସେ ଭିତରେ ପୁର୍‌କେ ଦେଇଦେସିଁ, ଆର୍ ତାର୍ ପରେ ଯାଇକରି ମୁଡ଼୍‌କେ ବନ୍ଦ କରସିଁ, ତ ବନେଇ ହେସି, ଆରୁ ସବୁଆଡ଼େ ବି ଲାଗ୍ସି। ନାଇଁ ହେଲେ କିନି ମୁଇଁ କେତେଟା ମଡ଼ା ପିଠା ଖାଏସିଁ ଯେ କିନି ହେନ୍ତା ସେ କଣା ଗୁଟେ କରିଦେସନ୍, ଆର୍ ସେ ଭିତରେ ଭରି ଦେସନ୍, ଆର୍ ସେଟାକେ ମୁଡ଼୍‌କେ ବନ୍ଦ କରିଦେସନ୍। ମାନେ କାଏଁ ଯେ ଆର୍ ଫେର୍ ଏଟାକେ କାଞ୍ଚି ବନାମୁ ବୋଲେ, କାଞ୍ଚି ବନାବ ଭଲ୍ ହେସି। ମୁଇଁ ତ ଭିଡ଼ିଓ ମନ୍ଥି ବି ଦେଖିଛେଁ, ଲେକିନ୍ ଇଟା ମୋର୍ ଟ୍ରିକ୍, ମୁଇଁ ତ ପହେଲାରୁ ହିଁ ଏନ୍ତା ଜାନିଛେଁ। ମୋର୍ ମା ସଙ୍ଗେ ବନେଇ ବନେଇ କରି ମୁଇଁ ଶିଖି ଯାଇଛେଁ ବୋଲ ତ। ଆରୁ ମତେ ଇଟା ପିଠା ପନା ବନାବାର୍ ଥି ଖୁବ୍ ଟାଇମ୍ ନାଇଁ ଲାଗେ, ମୁଇଁ ଜଲ୍ଦି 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 ବି ସାରି ଦେସି। ମୁଇଁ କିନି ଦୁଇ ତିନ୍ ପ୍ୟାକେଟ୍ କିନି ଏକା ସାଙ୍ଗେ ବି ବନେଇଦେମି, ମତେ ଟାଇମ୍ ନାଇଁ ଲାଗେ, ମୁଇଁ ହେନ୍ତା ଜଲ୍ଦି ଜଲ୍ଦି ସାରି ଦେସି। ତ ଇଟା କିନି ମୁଇଁ ବନାବାର୍‌ଟା ଯେନ୍ ପ୍ରକାର ମୁଇଁ ବନଉଛେଁ, ଏତେ ସ୍ପିଡ଼ରେ ଯେ ନାଇଁ କହନା, ମାନେ ସ୍ପିଡ଼ରେ ହିଁ ବନଉଥିନୁ, ଜଲ୍ଦି ଜଲ୍ଦି ହିଁ ବନଉଥିନୁ। ଥଣ୍ଡା ହେଇଗଲେ କିନି ଫିର୍ ଢେଣା ଢେଣା ହେଇଯିବା, ସେଟାକେ ଫିର୍ ଚଟକିବାର୍ ପଡ଼ବା, ହେଥିର୍ ଲାଗି ଆମେ ଜଲ୍ଦି ଜଲ୍ଦି ହିଁ କରୁଥିନୁ। ସେ ଆଡ଼କେ ଆମ ମଝିଆ ମା କିନି ଗଞ୍ଜ ଗୁଟେରେ କିନି ତଲେ ନା ଝାଟି କୁଟି ଟିକେ ଦେଇକରି ଉପରେ ପିଆଲ୍ ଦେଇକରି ତାର୍ ପରେ ସେଟାକେ ମାନେ ଗରମ୍ ହେବାର୍ ଲାଗି ସେ ଗଞ୍ଜକେ ରଖିଦେଇଥିଲା। ସେତ୍କି ଭିତରେ ଇଟା ଆମେ ବନେଇ ବି ପକାଲୁ। କେତେଟା ମଡ଼ା ପିଠା ଆପଣମାନେ ମାନେ ଟିକେ ଗନି ପକନ୍, ଜାନିଯିବେ ଯେ କେତେଟା 30-35ରୁ ଅଧିକା ହିଁ ହେବା। ତାପରେ କିନି ଇଟା ବଡ଼ଟା, ଛୋଟଟା ଗଞ୍ଜରେ ସିଝାମା ନା ବୋଲିଥିଲା। ତାପରେ ମୁଇଁ କହିଲି ହେଡ଼ଗିଟା ଗଞ୍ଜରେ ନାଇଁ ହୁଏ, ଠେଲା କୁଚା ହେଇକରି ଫେର୍ ବିଦରି ଯିବା। ତ ହେଥିର୍ ଲାଗି କିନି ଇଟା ବଡ଼ଟା ଗଞ୍ଜ ଗୁଟେ ଆନିକରି ସେନ ଫେର୍ ଝାଟି କୁଟି ଦେଇକରି ପିଆଲ୍ ଦେଇକରି ଇଟାକେ ପୁରା ଗରମ୍ ହେଇଯାଇଥିଲା ନା, ତ ସେଟାକେ ଫେର୍ ଉତରେଇ ଦେଇଥିନୁ। ତ ଏବେକା ସେନ ଗୁଟେ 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 କରି ଚହତିମି। ତ ଇଟା ଗଲା ଏକ, ତାପରେ ଦୁଇ, ତାପରେ ତିନ୍, ତାପରେ ଚାଏର୍, ତାପରେ ପାଞ୍ଚ, ତାପରେ ଛଅ, ଏନ୍ତା କରି ପୁରା କେତେ ସାରା ଯିବା ଯେ ଆପଣମାନେ ଗୁଟେ ଗୁଟେ କରି ଗନି ବି ପକନ୍। ଭିଡ଼ିଓ ଦେଖୁଛନ୍ କିନି ହେଥିର୍ ଲାଗି। ଛଅ, ତାପରେ ଇଟା ପାଞ୍ଚ, ତାପରେ ଇନ ଗଲା ତିନ୍, ତିନ୍ ପରେ ଚାଏର୍, ଚାଏର୍ ପରେ ଇଟା ପାଞ୍ଚ। ତ ହେନ୍ତା କରି ମୁଇଁ ତ ଥକି ଗନି ରେ ବୁଆ। ଚାଏର୍ ପାଞ୍ଚରୁ ଆର୍ ଆଗକେ ତ ମୁଇଁ ଗନି ହିଁ ନାଇଁ ଜାନେ, ତ ଗନମି କେନ୍ତା କରି? ହେଥିର୍ ଲାଗି ଆପଣମାନଙ୍କୁ ଉପରେ କହେନି କେତେଟା ମଣ୍ଡା ପିଠା ଯେ ଗନି କରି କହେବ ବୋଲିକରି। ତ ଯଦି କମେଣ୍ଟ କରି ଦଉଛନ୍ ବେଲେ thank you, ଆର୍ ଯଦି କମେଣ୍ଟ ନା କରବାର୍ ବେଲେ ଆର୍ କାଁ କରମି କହ? ମୋର୍ ତ ଗନତି ଆତା ହେ ନାଇଁ, ଆର୍ ମୁଇଁ କାଁ କରମି ଗନି କରି ହେଲେ ବୋଲସି। ଖାଇବାର୍ ତ ଅଛେ ଆମକେ ନି କେଁ। ତ ଇନ ମୁଇଁ ସାଇଜ୍ ସାଇଜ୍ କରି ରଖିଦେଲି, ତାର୍ ଉପରେ ଯେନ୍ତା ତେନ୍ତା କରି ଲଦି ଲୁଦା ଦେନି, ହଁ, ସିଝବା ନା ମନ୍କେ ମନ୍ ବୋଲିକରି। ଆଜିର ଭିଡ଼ିଓଟା କିନି ଏତ୍କି ଥିଲା, ଆର୍ ବହୁତ କିଛି ମୁଇଁ ଭିଡ଼ିଓ ବନେଇ ନାଇଁ ପାରିଥିଲି, ସେଥିର୍ ଲାଗି ଆଜିର୍ ଲାଗି ବାଏ ବାଏ। ସବକେ ମୁଇଁ ଟାଟା କହିଦେଲି। ଇଟା ବାହାରକେ ଆସିନି ଖରା ଦେଖବାର୍ ଲାଗି ଆକ୍ଚୁଆଲି। ତ।